ହ୍ୟାଲୋ, ହାଏ, ନମସ୍କାର। ଦେଖୁନ୍, ଆଜି ସମ୍ବଲପୁରୀ ଉପରେ ଦେଖାମି, ବର୍ଷେରୁ 10 ବର୍ଷ ତକ୍ ସାର୍ଟ ପ୍ୟାଣ୍ଟ। ଦେଖୁନ୍, ଆପଣମାନକେ ଯଦି ଭଲ୍ ଲାଗବା, ମୋର୍ ଭିଡିଓ ଲାଇକ୍, ସେୟାର, ସବସ୍କ୍ରାଇବ କରିଦେବେ। ଆଉ ଜଲଦି ଜଲଦି ସ୍କ୍ରିନଶଟ କରୁନ୍, ମୁଇଁ ଦେଖେଇ ଦଉଛେଁ ଟାଇମ୍ ତ। ଆଉ ଇଟା ବର୍ଷେ 1.5 ବଛର ଛୁଆମାନଙ୍କରଟା। ମୁଇଁ କେତେ ବର୍ଷରଟା କହିଦେମି, ପ୍ରାଇସଟା ହ୍ୱାଟ୍ସଆପରେ ଫୋନ୍ କରବେ, କହେମି। ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଡିଜାଇନ ଅଛେ, ବହୁତ ବଢ଼ିଆ ବଢ଼ିଆ କପଡ଼ା ଅଛେ। ଆପଣମାନକେ ଯଦି ଭଲ୍ ଲାଗୁଛେ ବୋଇଲେ ଜଲଦି ଜଲଦି ଅର୍ଡର କରବେ। ଦେଖୁନ୍, ଇଟା 2ରୁ 3 ବର୍ଷିଆ ଛୁଆ, ଦେଖିପାରୁଥିବେ କେନ୍ତା କେନ୍ତା ଦିଶୁଛେ ଯେ। ଏଟା ଗୁଟେ 2ରୁ 3 ବର୍ଷିଆ ଛୁଆ। ଦେଖୁନ୍, ଏଟା ଗୁଟେ 2ରୁ 3 ବର୍ଷିଆ ଛୁଆ। ଆଉ 2ରୁ 3 ବର୍ଷିଆ ଛୁଆର ଡିଜାଇନ ମାନେ ବି ଆସିଯିବା, ଦେଖିପାରବେ। ଏଟା 4 ବର୍ଷର ଛୁଆର। ଦେଖୁନ୍, ବହୁତ ଡିଜାଇନ ମାନେ ଆନିଛେ। ଦେଖୁନ୍, କେନ୍ତା ଦିଶୁଛେ ଯେ। ବହୁତ ସାରା ଅଛେ, ଆପଣମାନକେ କେନ୍ଟା ପସନ୍ଦ ଲାଗବା ଯେ ଦେଖବେ ଆଉ ଅର୍ଡର କରବେ। ବହୁତ ବଢ଼ିଆ ବଢ଼ିଆ କଲର ବି ଅଛେ, ବହୁତ ବଢ଼ିଆ ବଢ଼ିଆ ଡିଜାଇନ ବି ଅଛେ। ମୋର୍ ଲେଖାନ୍ ଡିଜାଇନ ଆପଣମାନେ କେନିରୁ ନାଇଁ ପାଉନ୍। ଦେଖିପାରୁଥିବେ ଡିଜାଇନଟା କେନ୍ତା ଦିଶୁଛେ ଯେ। ଏଟା 5ରୁ 7 ବର୍ଷ ତକ୍ ଛୁଆ। ଦେଖୁନ୍, ଏ ଡ୍ରେସଟା 7 ବର୍ଷ ତକ୍ ଲାଗିବ। ଆପଣମାନେ କେନ୍ଟା ନେବେ ଯେ ଜଲଦି ଜଲଦି ସ୍କ୍ରିନଶଟ କରୁନ୍ ଆଉ ହ୍ୱାଟ୍ସଆପ୍ କରୁନ୍, ମୁଇଁ ଛାଡ଼ିଦେମି। 2ରୁ 3 ବର୍ଷ ଛୁଆର।